ସଜନୀ ଲୋ। ନନୀ ହେଲେ ଆମର ବାବୁ ମକର ଲୋ। ଦୁତିକା ପଇଲେ ଶୁଣ ଲୋ ସଖୀ, ଇ ଦୁତିକା ପଇଲେ ଶୁଣ ଲୋ ସଖୀ, ଗୁପତ କଥାଟେ କହୁଛେ ମୁଇଁ। ଏ ମକରମ, ଏ ଗୁପତ କଥା ବେଲେ କଲେ କଲେ କହ ହୋ, ଆସ ଆମର ଘରକେ ଆସ କହେବ। ଇ ମା ଗୁପତ କଥାଟେ କହୁଛି ମୁଇଁ, ମତେ ପେଶିଛନ୍ତି ନନ୍ଦର ନନ୍ଦନ, ତୁମ ଠାରେ ତାଙ୍କର ବଲିଛି ମନ ମା ସତ୍ୟ ପୁରୁଷଙ୍କର ବଳ। ନନ୍ଦ ପୁଅ ସଙ୍ଗେ ବିହରି ବରଙ୍ଗେ ରାଧିକେ ମୋର ମକର, ସାଙ୍ଗ ପୂର୍ବ ଭାଗ୍ୟ ଥିଲା ତୋର ଲୋ ମକର। ଶୁଣୁଛ ମାମୁଁ? ମୁଇଁ ଯେ ଗୁପତ କଥା କହେମି ବେଲା ବେଲା ମୋର ମକର କାଁ କଥା କହେବେ ଗା ବୋଲି କୁଲାରେ ଛାତି କରିଛେ। ସାକୁର କରମି ଗା ଆଶା କରିଥିନି ବୋଲୁଛେଁ। ଇ ମା ରାଧିକା ବୋଇଲେ, ବାଇ କି ହେଲୁ, ଏ ପାପ ଚରିତ୍ର କାଉଁ ଶିଖିଲୁ? ଏ ମା ଶ୍ରୀକୃଷ୍ଣ ଅଟନ୍ତି ଆମର ଭଣୟା, ତାଙ୍କର ନାମେ କାହୁଁ ନ କହିଲ, ଯା ସେ ଅବା କୁମର। ଏ ହୋଇଛୁ ସିଆଣି କହୁଛୁ ନ ଜାଣି ଦୂତିକେ ଲୋ ଦୂତିକେ, ତୋର ତ ମନେ ନେଇ କୁଲ ବିଚାର ଲୋ। ଯ ସେ ପିଲାକେ କହିଦେବ ଯ, ତମର ମାଇଁ ଘରେ ନେଇ ବୋଇଲେ କହିଲେ ଗୋ ବାବୁ, ତମର ମାଇଁ ଘରେ କହିଛନ୍, ତମର ମାଇଁ ଘରକେ ତୁମେ ଜପରେ ବଲବ ଯ। ଦେଖ ମକର, ଟାଇମକେ ଦେଖ, ସମୟକେ ଦେଖ, ମୋର କଥା ଥରେ ମାନର ଚାଲ। ଏ ଶୁନ ମକର, ସେ ପିଲା ଏନ୍ତା ଖବର ଦେଇକରି ତମର ହାତେ ମନିକେ ପଠେଇଥିଲେ, ମୋର ନୁ ବି ଗୁଟେ ଖବରଟେ ନେଇକରି ଯ ସେ ପିଲାକେ କହେବ, ସେ ପିଲା ଆମର ଘରକେ ଆସବେ। ଯେ କାଁ ବୋଲି କହେମି? ଏ ଦୂତୀ କହେବ ଲୋ, ଦୂତୀ କହେବ ଲୋ। ସେ ଯେବେ ରସିଆ ପିଲା। ଆଗୋ ଇ କଥା ଗୋଟି ମୋର ଶୁଣି ବନମାଳୀ। ମତେ ନିକଟେ ଆସିବେ ପିଲା। ହେ କାହ୍ନୁକେ କହେବ, ହଁ। ହେ ପିଲାକେ କହେବ ଲୋ। ସେ ଯେବେ ରସିଆ ପିଲା। ଏ ମକର, ଯ ସେ ପିଲାକେ କହିଦବ, ତମର ମାଇଁ ଘରେ କହିଛନ୍ ଗୋ ବାବୁ, ଜପରେ ବଲବ ଯ। ମୁଇଁ ତ ଯିବାଟା ଯିମି ମକର। ହଁ। ପିଲା କେତେ ଟାଇମକେ ଆସବେ ଯେ ତୁମେ ମତେ ଟାଇମ ନି କହବା ଯେ। କେତେ ଟାଇମରେ ଆସବେ? ହେ, ହେ। ମୁଇଁ ତ ଘଡ଼ି ଘଣ୍ଟା ନାଇଁ ପିନ୍ଧବାର ମକର। ହଁ। କାଏଁ ସୁରା ଟାଇମ କହେମି? ଯଦି ବି ଘଡ଼ି ଘଣ୍ଟା ନାଇଁ ପିନ୍ଧି, ଅନୁମାନିକ 5 ବଜେ କି 6 ବଜେ ବୋଲି ତ ଏନ୍ତା ଗୁଟେ। ଅନୁମାନିକ। ହଏ, ହଏ। ଯ ସିନେ କହିଦବ ମକର। କେତେ ଟାଇମକେ? ଆଗୋ ନଥିବ ଏ ମହୀଧର ଲୋ ଦୂତିକା। ନଥିବ ସପ୍ତ ସାଗର। ଆଗୋ ନଥିବ ଚନ୍ଦ୍ର ସୂର୍ଯ୍ୟଟି ମୋର ମକର। ଆସି ହେବେ ଶ୍ରୀପତି। ସେ ପିଲାକେ କହେବ, ହଁ। ଯେନ୍ ମହୀଧର ଅଛନ୍ ମହୀଧର ନେଇ ଥିବେ, ହଏ। ପୃଥିବୀରେ ସପ୍ତ ସାଗର ଅଛେ, ସପ୍ତ ସାଗର ନେଇ ଥିବା, ହଁ। ଚନ୍ଦ୍ର ନେଇ ଥିବେ କି ସୂର୍ଯ୍ୟ ନେଇ ଥିବେ, ଆଚ୍ଛା। ସେ ପିଲା ଏନ୍ତା ଟାଇମରେ ମୋର ଘରକେ ଆସବେ। କହେମି, କହେମି। ଯଦି ଟାଇମ ପାଇଲେ ଗୁଟେ କଥା କହେବ। କେନ୍ କଥା? ଆଗୋ ନଥିବ ବାୟୁ ସମୀରଣ ମୋର ମକର। ନଥିବ ଜନ୍ମ ମହରଣ। ଆଗୋ ସଭାରେ ନଥିବ ରାଜା ମୋର ମକର। ନଥିବ ଦେବତା ପୂଜା। ସେ ପିଲାକେ କହେବ, ହଁ। ଯେନ୍ ପବନ ବହୁଛେ, ପବନ ନି ବହୁଥିବା, ହଏ। ଜନ୍ମ ନେଇ ଥିବା କି ମରଣ ନେଇ ଥିବା, ହଁ। ଯେନ୍ ସଭାରେ ଲୋକମାନେ ବସିଛନ୍, ଲୋକମାନେ ନେଇ ବସିଥିବେ, ଆଚ୍ଛା। କିବା ଦେବତା ପୂଜା ବି ନେଇ ଥିବା, ସେ ପିଲା ଏନ୍ତା ଟାଇମରେ ମୋର ଘରକେ ଆସବେ। କହେମି, କହେମି। ଯଦି ଟାଇମ ପାଇଲା ଗୁଟେ କଥା କହେବ। କେନ୍ କଥା? ଆଗୋ ନଥିବ ସେ 12 ମାସ ମୋର ମକର। ନଥିବ ନକ୍ଷତ୍ର ଲେଶ। ଆଗୋ ନଥିବ ସେ ସପ୍ତ ବାର ମୋର ମକର। ନଥିବେ ଶାଶୁ ଶ୍ୱଶୁର। ସେ ପିଲାକେ କହେବ, ହଁ। ଯେନ୍ ବର୍ଷରେ 12 ମାସ ଅଛେ, 12 ମାସ ଭିତରେ ମୋର ଘରକେ ନେଇ ଆସବେ। ଆଚ୍ଛା। 12 ମାସରେ 27ଟା ନକ୍ଷତ୍ର ଅଛେ, ହଁ। ନକ୍ଷତ୍ରମାନେ ମଧ୍ୟ ନେଇ ଥିବେ, ନଥିବ ସପ୍ତ ବାର। ବୋଇଲେ? ଯେନ୍ ସାତଟା ବାର ଅଛେ, ରବିବାର, ସୋମବାର, ମଙ୍ଗଳବାର, ବୁଧବାର, ଗୁରୁବାର, ଶୁକ୍ରବାର, ଶନିବାର, ଏଇ ସାତଟା ବାର ଭିତରେ ପିଲା ମୋର ଘରକେ ନେଇ ଆସିକରି ଅନ୍ୟ ଗୁଟେ ବାରଟେ ବ୍ୟବସ୍ଥା କରବେ। କହେମି, ମୋର କାଁ ଯିବା? ଯଦି ବି ଅନ୍ୟ ବାରଟେ ପାଇବେ, ହଁ। ସେ ସମୟରେ ଘରେ ମୋର ଶାଶୁ ଶ୍ୱଶୁର ମୋର ସାଙ୍ଗେ ନେଇ ଥିବେ। ହେନ୍ତା ବି କଥା। ଇ ଟାଇମ ପାଇଲେ ଗୁଟେ କଥା କହେବ। କେନ୍ କଥା? ଆଗୋ ଲାଗିଛି ଦଶ କବାଟ ମୋର ମକର। ଯତ୍ନେ କେଲେ କବାଟ। ଆଗୋ ତାଲା ବି ପଡ଼ିଛେ, ପିଲାକେ କହେବ। ସେ ତ କୁଚି ଆନିଥିବେ ଭଲା। ହେ କାହ୍ନୁକେ କହେବ, ହଁ। ହେ ପିଲାକେ କହେବ ଲୋ। ମୋର ସେ ଯେବେ ରସିଆ ପିଲା। ସେ ପିଲାକେ କହେବ, ଆମର ଘରର ଚାରିଦିଗେ 10ଟା ତାଲା ଲାଗିଛେ, ସେ ତାଲାର ଚାବି ଯଦି ଆନିକିରି ପିଲା ତାଲା ଖୁଲବେ, ତାପରେ ଯାଇ ମୋର ସାଙ୍ଗେ ଭେଟ ହେଇ ପାରବେ। ଆର୍ ଯଦି ଚାବି ଆନି ନି ପାରଲେ କେନ୍ତା ହେବା? ଆହା, ପିଲା ଆନିଥିବେ କୁଞ୍ଚି ମୋର ମକର। ବେଲେ ତୁଛେ ତୁଛେ ଯିବେ ଘୁଞ୍ଚି। ଆଗୋ ପ୍ରଫୁଲ୍ଲ ବୋଲ ମୋର ଯାଅ ପ୍ରିୟ ସହି। ତୁମର କଥାରେ ମୋର ରାଜି ହେଲା। ହେ କାନୁ କେ କହେବ? କହେମି। ହେ ପିଲା କେ କହେବ ଲୋ। ମୋର ସେ ଯେବେ ରସିଆ ପିଲା। ସେ ପିଲାକେ କହେବ, ତମର ମାଇଁ ଘରେ ଏନ୍ତା ବୋଲି ଗୁଟେ ଖବର ଦେଇଛନ୍ ଗୋ ବାବୁ। ଏଇ ଖବର ଅନୁସାରେ ଗଲେ ପରେ ତମର ମାଇଁ ଘର ସାଙ୍ଗେ ଭେଟ ହେଇ ପାରବ, ନାଇହେଲେ ତମର ମାଇଁର ଆର୍ ତମର ଭେଟ ନାଇଁ ନ ବୋଲି ସେ ବାବୁକେ କହେବ। କରିଥିତେ ମୁଇଁ ବି ଭେଟ ଯେ କାଁ କରମା, ମୁଇଁ ବି ଜାନୁଛେଁ। ଇମା ଦୂତିକା ବଇଲେ ଯାଛେ ମୁଇଁ।